ମୁଇଁ ଦିନେ ରନ୍ଧା ମଦ ପିଇକରି ଗଛ୍ ଉପରକେ ଚଘିକରି ଏନ୍ତି ଡ୍ୟାନ୍ସ କରମି ବୋଲି କେବେ ବି ମୋର୍ ଶଶୁର ଭାବି ନି ଥିବା। Hello guys, welcome to my mini vlog. ଆଜ୍ ଅଛୁ ଆମେ କପା ଆଟେ। ଏଟା ଆମେ ଭେଟି ଆଇଛୁ କପା ଝାଟି, କେଁ ଯେ ଗେଲେ ନା କପା କର୍ମୁ। ଦେଖ, କପା ଝାଟି କୁଟି କରି ପକେଇଛୁଁ। ଏଟା କରିଦେଇଛୁଁ, ଏଟା ଗୁଟେ ଜାଗାକେ ଦେମା ଗଦାମା। ଚାଲ। ଏଟା ଦେଖ ଗାଇସ୍, ମୁଇଁ ବେଟୁଛେଁ କପା ଝାଟି। ଦେଖିପାରୁଥିବ ତୁମେ, ଏଟା ପଡ଼ିଛେ। ତ ଏଟା କପା ଝାଟି ବେଟି ବୁଟା କରି ଗଦେଇ ଦେଇଛୁଁ। ଏଟା ସବୁ ଦେଖ। ଏଟା ବି ଗଦେଇ ସାରିନ, ଏଟା ଗଦେଇ ସାରିନ ସବୁ। ମୁଇଁ ତ ଖରା ଥି କଲା ହେଇଗନି ପୁରା। अरे, मैं तो पूरा काला हो गया यार। ମତେ ସସ୍ କରୁଥିସି ବେଲେ ମୁଇଁ ତଲାର୍ ମଦ ଟିକେ ପିଇଦେସି। ମୁଇଁ ମଦ ପିଇକରି ଉପରକେ ଚଘିଥିସି ବେଲେ ଛୋଟୁ ମତେ ଉତରାବାର୍ ଲାଗି ଗଛ୍ ଉପରକେ ଚଘୁଥିସି। ମୁଇଁ ଯେ ଗଛ୍ ଉପରକେ ଚଘିକରି ଧୁରକୁଟା କରି ଲୁଡୁଥିସି। ତ ଗାଇସ୍, ସବୁ ସରଲା ଇନ କରି କପା ଛାଟି, କୁଟା କୁଟି, ବେଟା ବୁଟି, ଖାଲି ପଲାବାର ଅଛେ, ଆମେ ଚାଲନୁ ଘରକେ। ମୁଇଁ ମଦ ପିଇଥିସି ବେଲେ ଛୋଟୁ କେଁ ଫାଲତୁ ଆନିକରି ମୋର୍ ହାତେ ଧରେଇ ଦେସି, ଖା, ନିଶା ଛାଡ଼ିଯିବା ବୋଲିକରି। ବାଟେ ଯାଉଥିସୁଁ ନା ଛୋଟୁ କହେସି କି ଅଟକା ଇନକେ, କୁସୁମ ଖେଇ ଯିମା ବୋଲି କହେସି। କହେସି ଯେ ତାପରେ ଆମେ ଯାଏସୁଁ କୁସୁମ ଖେଇ ଇନକେ ଗଛ୍ ପାଖକେ। ଗଛ୍ ଆସିକରି ଦେଖସୁଁ ବେଲେ ଗୁଟେ ପଡ଼ିଥିସି ବେଲେ ମୁଇଁ ବେଟି କରି ଖେଇ ଦେସି ବେଲେ ପୁରା ଏତେ କଷା କରୁଥିସି ହୋ, ମୁଇଁ ତ ଥୁକି କରି ଫିକି ଦେସି। ଖରା ଛିଉଁଥିସି ବେଲେ ମୁଇଁ ତ ସାବୁନ୍ ପତର୍ ଗୁଟେ ତୁଲସି ଆର୍ ଟୁପି ବନାସି, ଆର୍ ମୁଇଁ ଟୁପି ବନେଇ କରି ପିନ୍ଧି ଦେସି, ଖରା ନି ଛିଏନା ବୋଲିକରି। ଛୋଟୁ କହେସି ପାଖେ ଗୁଟେ ଆମ୍ବୁରେ ଅଛେ ବୋଲିକରି ବେଲେ ଆମେ ଆମ୍ବୁରେକେ ଆମ୍ ଖେଇ ଯାଏସୁଁ। ଆମେ ଆମ୍ବୁରେକେ ଆସିକରି ଏତ୍କି ଆମ୍ ବେଡ଼ସୁଁ ଆର୍ ଘରକେ ଯିବାର୍ ଲାଗି ବାହାରି ପଡ଼ସୁଁ। ଆମେ ଖେତର୍ କାମ୍ କୁମା ସରେଇ କରି ବାହାରି ପଡ଼ନୁ ଘରକେ ଯିବାର୍ ଲାଗି। ଛୋଟୁ ଭାଇ ତ ଡରର୍ ମାରେ ଧରି ଦେଇଛେ ନା ମତେ ଯେ ମଖ କରି। ମୁଇଁ ଘରକେ ଯେନ୍ତା ପହଞ୍ଚିସି ଦେଖସି ବେଲେ ଭୁଜା ଆର୍ ଚନା ଜଲଥିସି। ସକାଲ ଉଠା ବେଲେ ସାନ୍ସି ଆର୍ ପକଡ଼ି ସଙ୍ଗେ କୁଟାନ୍ ଦେସି ନ ଶଲାକେ। ଏ ଭିଡିଓରେ ଏତ୍କି ନ, ଦେଖା ହେମା ଗୁଟେ ମିନି ବ୍ଲଗରେ। ବାୟ ବାୟ।